ପାଏନ୍ ଅଲଗା ହେଲା, ହଁ। ହଁ, ତୋର୍ ଜିନିଷ୍ ପତର୍ ଟ୍ରକ୍ ଥି ଯୁଗରେଇକି ନେବା, ଆଉ ତୁଇ ଯେନ୍କେ ସୁରଗୁଜା ନଉଛେ କହେବା, ଜଙ୍ଗଲେ ଉତରେଇ ଦିଅ, ପଲେଇ ଆସନ୍। ହେତ୍କି ଦଶା ଦେଇଛନ୍ ବୁଲି ଭିତରେ। ଆଖିରୁ ପାନି ବହିଯିବା ଏଛେନ୍ ଶୁନ୍ଲେ। କେନ୍ତା କରୁଥିଲେ? ତୋର୍ ସାମାନ ପତର୍ ସବୁ, ଘର୍ ଦୁଆର୍, କାଠ ପତର୍, ଯାଏଁଗା ଦରକାର, ଟ୍ରକ୍ ଥି ଯୁଗରାବେ, ତୁଇ ସାଙ୍ଗେ ଯିବୁ ସୁରଗୁଜା ନେ, ଜମିନ୍ ଘିନିଛୁ, ହେ ବାଟେ ଉତରେଇ ଦେବେ ଜଙ୍ଗଲ ଭିତରେ, ପଲେଇ ଆଇବେ ଗାଡ଼ି ବାଲେ। ହେତ୍କି ଦଶା ଦେଇଛନ୍। କାଁ କରବୁ କହ? ଗରୁଆ ଗାଏ କାଁ କରବି ଗା? ଛାଡ଼ି ଦଉଥିଲେ? ଯେ ମାନେ ପାରଲେ ନେବେ, ଖପର ଗଛ ଖୁନ୍ କିଛି ନାଇଁ ନ। ନାଇଁ, ନାଇଁ। ଧାନ୍, ଚାଉଲ୍, ବଗରା, ଗରୁ, ଯାଏଁଟା। ଆଉ ଇ କାଠ ପତର୍, ଇ ବହୁତ ଘର୍ ଦୁଆର୍ କେହେ ନି ପଚରା, ହଁ। କେନ୍ତା ଲାଗ୍ବା ଗା? ଯେନ୍ ମାନଙ୍କରଟା କିଛି ନାଇଁ ଥାଇ ଇନ ପଇସା ପତର୍ ପାଇଗଲେ ବେଲେ ସେମାନେ ଖାତ୍ ପିଟଲେ। ହଁ। ଆଉ ଯେନ୍ ମାନଙ୍କରଟା କେତନି କେତେ ପଳେଇଗଲା, ସେମାନେ ଅଧା ମରିଗଲେ ବି ଝୁରି ଝୁରି। ଝୁରି ଝୁରି କରି? ହଁ, ହଁ। ବହୁତ ଲୋକ୍ ମରିଗଲେ ନାଇଁ? ହଁ, ମରି ଯାଇଛନ୍ ବି। ଆଚ୍ଛା, ଇ ଜାଗା କେନ୍ତା ଥିଲା? ବହୁତ ଜମିନ୍ ବାଡ଼ି ବହୁତ ବଢ଼ିଆ ଥିଲା ପୁରା। କେତନି କେତେ ଏକ ନମ୍ବର ଆମର ହୀରାକୁଦ ଇ ଭିତରେ। ଜମିନ୍, ଭଲ୍ ଜମିନ୍ ଥିଲା। ହଁ, କାହିଁ ନରଫେଣ୍ଟ ତ। ବହୁତ ବହୁତ ଗାଁ ଥିଲା ନାଇଁ? 1954 ଇନ, 1940ର ଆଏ ମୁଇଁ। 40, 10, 50, 14, 15 ବରଷ ହଉଥିଲା। ଇନୁ କାମ କରି ନେଇ ଯାଏ। ବୁଝିଲ? ହଁ, ହେଟା ମାନେ ଉଲ୍ଟା କେନ୍ତା ପାଏନ୍ ଯିବାରେ କହନ୍। ହଁ। ବୋଇଲେ ଆମେ ଦେଖି ଯାଇଥିଲୁ କେନ୍ତା ପାଏନ୍ ଆଏସି ଟା। କେନ୍କେ ଦେଖିଥିଲ? ସରେଇପାଲି। କେନ୍ ସରେଇପାଲି? ହଁ, ଖଜୁରଡିହିନୁ ସରେଇପାଲି। ଦୂରରି ନଦୀ, ବାହାଲରି ଖନି, ଆଉ ଗୁଟେ ସରେଇପାଲି ଥିଲା ନଦଖନି। ନଦଖନି। ସେମାନେ ଏନ୍ତି ପଲେଇଥାଇ। ଆଚ୍ଛା, ଆଚ୍ଛା, ଆଚ୍ଛା। ମୁଇଁ ତ ବୁଢ଼ୀ ହେଲା ବେଲେ ଗାଏ ଆନିଛେଁ। ହଁ। ଭଥଲିନୁ। ଆଚ୍ଛା। ଇଏ ହେନୁ ଗୋ। ଆରେ ଭୁତଲିନୁ? ହଁ, ମୁଇଁ ଗାଏ ଖେଦିକିରି ଆନିଛେଁ ପାଏନ୍। ଇଏ ଭୁତଲି, କୁରୁମକେଲ୍, ହେନ ରାମଖୋଲ ଅଛେ। ଆଉ? ଭୁତଲି, ରେଙ୍ଗାଲି। ହଁ। ବାଗଜୁରୀ। ହଁ। ହେ ଯେତେ ଛନିଆ। କହୁଥିଲେ? ଲୋକମାନଙ୍କର ଅବସ୍ଥା ଯାଇଛେ।